ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ᱫᱚᱢᱮ ᱫᱟᱠᱟ ᱪᱟᱦᱟᱫᱤ ᱫᱚᱢᱮ ᱛᱟᱡᱟ, ᱤᱧ ᱫᱚᱢᱮ ᱞᱩᱴ ᱯᱷᱩᱨᱪᱟ ᱫᱚᱢᱮ ᱨᱟᱡᱟ᱾ ᱮ ᱵᱟᱹᱵᱩ ᱠᱟᱫᱟ ᱵᱟᱹᱱᱩ ᱤᱱᱛᱮᱡᱟᱨ, ᱛᱩᱭ ᱢᱳᱨ ᱯᱚᱦᱞᱟ ᱯᱭᱟᱨ, ᱨᱚᱥᱤᱭᱟ ᱨᱮ ᱛᱩᱭ ᱢᱳᱨ ᱯᱚᱦᱞᱟ ᱯᱭᱟᱨ, ᱛᱩᱭ ᱢᱳᱨ ᱯᱚᱦᱞᱟ ᱯᱭᱟᱨ, ᱨᱚᱥᱤᱭᱟ ᱨᱮ ᱛᱩᱭ ᱢᱳᱨ ᱯᱚᱦᱞᱟ ᱯᱭᱟᱨ᱾ ଏ ଦେଖଲା ଦିନୁ ତୋତେ ମନ ଲାଗତ ନା ମୋର। ଦିନେ ତୋତେ ମୁଇଁ ଖୋଜୁଛେଁ ରେ ସୁନା। ଦେଖଲା ଦିନୁ ତୋତେ ମନ ଲାଗତ ନା ମୋର। ଦିନେ ତୋତେ ମୁଇଁ ଖୋଜୁଛେଁ ରେ ସୁନା। ହେ ଦିନ ଗଲାନ ଚାଲିଗା ମରବୁ ଭାଲି ଭାଲି, ଦିନ ଗଲାନ ଚାଲିଗା ମରବୁ ଭାଲି ଭାଲି। ଏ ବାବୁ କେତେ କରୁ ଇନ୍ତଜାର, ତୁଇ ମୋର୍ ପହଲା ପ୍ୟାର, ରସିଆ ରେ ତୁଇ ମୋର୍ ପହଲା ପ୍ୟାର, ତୁଇ ତ ମୋର୍ ଯୋଡ଼ିଦାର, ରସିଆ ରେ ତୁଇ ମୋର୍ ପହଲା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। କଙ୍କାଳୀ କାଳ ରୂପା କଲ କଳା, ତୁହି ମା ଭୈରବୀ ଚଣ୍ଡୀ, ତୁହି ମା ସର୍ବମଙ୍ଗଳା। ସଖା, ଏଟା ତ ହଉଛି ଭଗବାନଙ୍କର ରାସମଣ୍ଡଳୀ। ବାସ୍। ଏଠାରେ ଭଗବାନ ଉପସ୍ଥିତ ଅଛନ୍ତି। ହଁ। ଆମରି ଭକ୍ତ ବୃନ୍ଦ ଉପସ୍ଥିତ ଅଛନ୍ତି। ବାସ୍, ବାସ୍। ବାବୁରେ। ହଁ। ପ୍ରଥମରେ ଆମେ ଏଇ ଜାଗାରେ କାହାକେ ଡାକଲେ ଆମ ଡାକଟା ଶୁନବେ ବୋଲେ? ଇନା କାହାକେ ଡାକମା? ଶିବକେ ଡାକମା। ଶିବଙ୍କୁ ଡାକଲେ ଆମ ଡାକ ଶୁନବେ? ହଁ। ହେନ୍ତା ନାଇଁ ସେ ସଖା। ହଁ। ଆରେ କବି ଗୁଟେ ପୁରାଣ ଥି ପଦ ଲେଖିଛନ୍, କାଣା ଜାଣିଛ? କାଁ ବୋଲେ? ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣಂ ଧୀବରା। ହଁ। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ଆଚ୍ଛା। ଜଞ୍ଜାଳ ଗୁଟେ ହଉଛେ ଜାଲ। ହଁ। ଯେନ୍ତା କି ଜାଲରେ ମାଛ୍ ପଡ଼ିକରି ଛଟପଟ ଛଟପଟ ସେବେଲେ ଭଗବାନକେ ଡାକୁଥିସି ଯେ, ହେ ପ୍ରଭୁ, ହଁ, ମତେ କେନ୍ତା କରି ଆଜି ଇ ଜାଲରୁ ଉଦ୍ଧାର କର ବୋଲି। ହଁ। ଇ ସଭା ଗୁଟେ ସେନ୍ତା ସମୁଦ୍ର, ଆର୍ ଇ ସଭା ଜାଲରେ ପଡ଼ିକରି ଆଜି ଆମେ ହେନ୍ତା ଛଟପଟ ହେଉଛୁଁ। ତ ଇନେ ଆମେ କାହାକେ ଡାକମା ଯେ ଇ ଜାଲରୁ ଆମକୁ ଆଜି ଉଦ୍ଧାର କରବେ ବୋଲୁଛେଁ। ବୋଇଲେ କାହାକେ ଡାକମା? ସଖା, ମା? ଗୁଟେ ନଦୀରେ ପାର ହେବାର୍ ଲାଗି ଗଲେ କାଣା ଦରକାର? ଗୁଟେ ଡଙ୍ଗା ଦରକାର। ଆଉ ଇ ସଭାରେ ପାର ହେବାର୍ ଲାଗି ଗଲେ କାଣା ଦରକାର? ଗୁଟେ ନତ ମସ୍ତକ ଦରକାର। ଆମେ ଯଦି ସମସ୍ତଙ୍କୁ ହାତ ଯୋଡ଼ିକରି ଜୁହାର କର୍ମା, ବାସ୍। ବୋଇଲେ ଆମର ଭୁଲ ହେଲେ ବି କ୍ଷମା କରବେ। ସତେ? ହଁ। ହରି ହେ ସଭାଜନଙ୍କୁ ମୋର ନିବେଦନ, ହେ ଯାହା ଜାଣିଛି କରିବି ଗାୟନ। ସଭାଜନଙ୍କୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ଭାରତ ହରିବଂଶ ରାମାୟଣ ହେ ବିଷ୍ଣୁ କେଶରୀ ପୁରାଣ। ଆହା ଚାରି କ୍ଷରେ ଗୀତ ହେଉ ସମାପତ, ସୁଜ୍ଞଜନ ସାଧୁଜନ। ମୋର ଦୋଷ ନ ଧରିବ ପୁଣ ସାଧୁଜନ। ଆହୋ ସଖା, ହଁ। ମୁଇଁ ତ ସମସ୍ତଙ୍କୁ ହାତ ଯୋଡ଼ିକି ଜୁହାର କଲି। ବାସ୍। ଇହାଦେ ମୋର ଭୁଲ ହେଲେ ବି ମତେ କ୍ଷମା କରବେ। ବାଧ୍ୟ କ୍ଷମା କରବେ। କେନ୍ତାର କ୍ଷମା କରବେ? ଦୁଇ ବାଡ଼ି ପିଟବାର ଥିଲେ ବାଡ଼େ ପିଟବେ। କାଁ ହେଲା ଯେ ପିଟି? ଭୁଲ କଲେ ଛାଡ଼ବେ? ହଁ, ତମେ ମୂଲରୁ ଆଇଲ ନା? ହଁ। ତମେ ଭୁଲ କରିଥିବ, ତମକୁ ଆଘ ପିଟବେ। ମୁଇଁ ଇହାଦେ ଆଇଲେ ମୁଇଁ କେତେଲେ ଭୁଲ? ମୁଇଁ ଭୁଲ କରମି କାଁ? ତମେ ତ ଆଗଲି ଭୁଲ କରିଦେବ ନ, କାଏଁ କିଏ ଜାନେ? ହଏ, ହଏ, ମୁଇଁ ତ ଇହାଦେ ଆଇଲାନ, ମୁଇଁ କେତେଲେ ଭୁଲ କରିଛି? ହଁ, କରିଥିବ। ହେନ୍ତା ନାଇଁ ସେ ରେ ବାବା। ହଁ। ଆରେ କଥାରେ ଅଛେ କାଣା ଜାଣିଛ? ଗୀତକୁ ହଉଛି ଗତ। ବାସ୍। କ୍ଷେତକୁ ହଉଛି ଖତ। ହଁ। ବାଦ୍ୟକେ ହଉଛେ ଘାତ। ଘାତ। ପେଟକେ ହଉଛେ ଭାତ। ଆର୍ ଚଠାକେ ଲାତ। ଉଡ଼ି ଯିବା। ଗୀତଟେ ଗାଇଲେ ନାଇଁ ହେଇପାରେ। ନାଇଁ। ଯେ କୌଣସି ବି ଗୀତ ଗାଉଥିବ କି କଥା ବି କହୁଥିବ, ତାର ଭାବ ଅର୍ଥ ଥିବାର କଥା। ବାସ୍। ମୁଇଁ ଇହାଦେ କାଣା କହୁଥିଲି ତମକେ? କାଣା କହୁଥିଲ? ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ। ହଁ। ମହାଭାରତ, ହରିବଂଶ, ରାମାୟଣ, ହଁ। ବିଷ୍ଣୁ କେଶରୀ ପୁରାଣ। ବାସ୍, ବାସ୍। ଇ ଚାରଟା ଦିଗରେ କିଏ କିଏ ମାନେ ଥିଲେ? ହଁ। କାଏଁ କାଏଁ କାମ କରିଥିଲେ ମଧ୍ୟ କେନ୍ କେନ୍ ପୁରାଣରେ ପ୍ରମାଣ ଅଛେ। ବାସ୍, ବାସ୍। ଚାରଟା ଦିଗକେ ବର୍ଣ୍ଣନ ହଉଥିବା, ଚାରଟା ପୁରାଣ ଗୋଟେ ଗୋଟେ ପଦ ପ୍ରମାଣ ଆସୁଥିବା। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରଥମରେ କେଣୁ ହେବା? ପ୍ରଥମରେ ପୂର୍ବ ଦିଗକେ ଯିମା। କେଣେ ସେଟା? ଇଆଡ଼େ ତ ହେଇଥିବା କେନ୍ନା ଗୁଟେ ଆର୍ କେଁ। ମୁଇଁ କେନ ଜାନିଛେ? ଏଇଟା ଇଆଡ଼େ ଦେଖ ନ। ଶୁଇଥିନୁ ନା ଆମେ କେନ। ହରି ହେ ପୂର୍ବ ଦିଗେ ଯୁଧିଷ୍ଠିର ବୀର ସଙ୍ଗତେ ଘେନି ଚାରି ସହୋଦର। ଭୀମ ଅର୍ଜୁନ ନକୁଳ ସହଦେବ। ଜଳପାନ କଲେ ପଞ୍ଚୁ ପାଣ୍ଡବ ସେ ଜଳ କି ହେନ। ଆରେ ସେ ଜଳ ପିଇଲେ କେତେ କେତେ ମଲେ, ବାକ୍ୟ ଦେବି, ବାକ୍ୟ ଦେବି ଗୋ। ଦେଖ ଧର୍ମ ବକ ସାକ୍ଷୀ ଅଛି ବାକ୍ୟ ଦେବୀ। ଯେନ୍ ପୁରାଣ ଥି ଅଛେ ଜାଣିଛ? ପୁରାଣରେ ଅଛେ? ଇଟା ମହାଭାରତରେ ଲେଖା ହେଇଛେ। ଆଚ୍ଛା। ପୂର୍ବ ଗଲେ ତାରପରେ ଆସଲା ପଶ୍ଚିମ। ହରି ହେ ପଶ୍ଚିମରେ ବଲରାମ କାହାଣୀ, କାଳିନ୍ଦୀ ହ୍ରଦରେ ଶିବେଣୁ ପାଣି। ଅଥର୍ବ କୀଟ ହିବର ସର୍ପ, ଚଢ଼ି ବନମାଳୀ ଭାଙ୍ଗିଲେ ଗର୍ବ, ହେନ ସହିଲା ସପ୍ତ। ଆରେ ଅଧେ ପଲାଇଲେ କାଳୀକୁ କହିଲେ, ବାକ୍ୟ ଦେବୀ, ବାକ୍ୟ ଦେବୀ ଗୋ। ଦେଖ ଗର୍ଜି ଉଠଇ ନାଗୁଣୀ ବାକ୍ୟ ଦେବୀ। ବାବୁରେ, ପୂର୍ବ ପଶ୍ଚିମ ଗଲେ ତାରପରେ ଆସଲା। ଆସିଗଲା ଦକ୍ଷିଣ। ଇଟା କେନ୍ ପୁରାଣ ଥି ଅଛେ ଜାଣିଛ? କେନ୍ ପୁରାଣ? ଇଟା ହରିବଂଶରେ ଲେଖା ହେଇଛେ। ଆଚ୍ଛା। ଆସିଗଲା ଦକ୍ଷିଣ। ବେଶ, ବେଶ। ହରି ହେ ଦକ୍ଷିଣେ ଶ୍ରୀରାମଙ୍କ ଯୁଦ୍ଧ ହେଲା, ଶ୍ରୀରାମ ସହିତେ ବିଶ୍ରବା ବଲା। ବ୍ରହ୍ମା ବିଷ୍ଣୁ ଶିବ ଶକ୍ତିକୁ ଦେଖି ପଲାଇଣ ଯାଇ କରିଲେ ତୁଷ୍ଟି ହେ 8 ଘଣ୍ଟା ଗଲେ। ଆରେ ଧନ୍ୟ ବୀରବର ସୁମିତ୍ରା କୁମାର ବୀରବର, ବୀରବର ସେ। ଦେଖ ବାହୁ ନିଶି ଯୁଝୁଛନ୍ତି ବୀରବର। ବାବୁରେ, ଇଟା କେନ୍ ପୁରାଣ ଥି ଅଛେ? କେନ୍ ପୁରାଣରେ ଅଛେ? ଇଟା ରାମାୟଣ ଥି ଲେଖା ହେଇଛେ। ଆଚ୍ଛା। ଇହାଦେ କାଣା ଆସଲା? ଆସିଗଲା ଉତ୍ତର। ହରି ହେ ଉତ୍ତର ଦିଗେ ହିରଣ୍ୟର ବୀର ନାରଦ ମୁଖୁ ପାଇ ସମାଚାର। ଶୁକର ରୂପ ଧରିଣ ଶ୍ରୀହରି। 12 ବରଷେ ହିରଣ୍ୟକୁ ବିଦାରି ହେ ଲକ୍ଷେ କୋଟି ସିଂହ। ଆରେ ଧନ୍ୟ ବୀରବର ସୁମିତ୍ରା କୁମାର ବୀରବର, ବୀରବର ସେ। ଦେଖ ଭାବେ ଉତ୍ସବ ମନର ବୀରବର। ଇଟା କେନ୍ ପୁରାଣ ଥି ଅଛେ ଜାଣିଛ? ପୁରାଣ? ଇଟା ବିଷ୍ଣୁ କେଶରୀ ପୁରାଣ ଥି ଲେଖା ହେଇଛେ। ଆଚ୍ଛା। ମତେ ସମସ୍ତଙ୍କୁ ହାତ ଯୋଡ଼ିକରି ଜୁହାର କଲି। ହଁ। ଚାରି ଦିଗକେ ବନ୍ଦନ କଲି, ଚାରିଟା ପୁରାଣର ମଧ୍ୟ ପ୍ରମାଣ କଲି। ବାସ୍, ବାସ୍। ତ ଇହାଦେ ମୋର ଭୁଲ ହେଲେ ବି ମତେ କ୍ଷମା କରବେ। ବାଧ୍ୟ କ୍ଷମା କରବେ। ସତେ? ହଁ। ତ କେନ୍ତା କର୍ମା? କେନ୍ତା କର୍ମା? ହାଁ? ନୁନ୍ ଲଗେଇ ଦେମା ଯୋ। କେନ୍ କେ? ଚପଲ ଥି ମାର୍ ଖାଇବୁ। ଚପଲ ଥି ପିଟସନ୍ ବା। ଜୁହାର କରିଦେଇଛନ୍ ଯେ ତୁଇ ଘାଇକି ନ କ୍ଷମା କରିଦେବେ ବୋଲୁଛୁ। ଆର୍ କେନ୍ତା ହେବା ସେ? ମେରା ଛିଡ଼ବାର ତ ପକାବେ ନି ଜାନବାର ନି। ଏ ବାପ ରେ। ବୋଲେ କେନ୍ତା କର୍ମା? କେନ୍ତା କର୍ମା? ଆଗକେ ଯିମା। ତୁମରଟା ଧର। ହଁ। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ଜୟ ଜୟ ବେଣୁ ହି ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଶ୍ୟାମ ଘନ ରାଧିକାର ବର ହେ ତବ ପାଦେ ରହୁ। ଆହା ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ ହେ। ଆହା ଶୁକଦେବକୁ ପରୀକ୍ଷିତ ପୁଛି କେମନ୍ତ ପ୍ରକାରେ ଯଶୋଦା ବସି। ରାଧିକା ସହିତେ ପ୍ରଥମ କେଳି। ମତେ ବୁଝାଇ କହିବ ଶାଙ୍କୁଳି ହେ ଶୁଣି ଶୁକକୁ। ଆରେ ଧନ୍ୟ ନର ସାଇଁ ଶୁଣ ମନ ଦେଇ ନର ସାଇଁ, ନର ସାଇଁ ହେ। ଏବେ କହିବି କୃଷ୍ଣ ଚରିତ୍ର ନର ସାଇଁ। ଆଉ ସଖା, ଦିନେ କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ଇଟା ହଉଛେ ହରିବଂଶର କଥା ରେ ବାବୁ। ହଁ। ଦିନେ ସେଇ ପରୀକ୍ଷିତ ରାଜା, ହଁ, ଆସିକିରି ଶୁକମୁନିକେ ପଚରାଲେ। କାଣା ପଚରାଲେ? ହେ ପ୍ରଭୁ, କୃଷ୍ଣ ତ ମଥୁରାରେ ଜନ୍ମ ହେଇଥିଲେ। ହଁ। ହେଲେ ଆସିକିରି ଗୋପପୁରେ ବଢ଼ିଥିଲେ। ଆଚ୍ଛା। ତ ସେଇ ବୃନ୍ଦାବନରେ କୃଷ୍ଣ, ହଁ, 16 ଶସ୍ତ୍ର କାପି ଧରିକିରି, ହଁ, କେନ୍ତା ଲୀଳା କରିଥିଲେ? ହଁ। ଯଦି ସେ ଲୀଳା ଟିକେ ମତେ କହେତ ବଏଲେ, ହଁ, ଶୁନଲେ ମୋର୍ କର୍ଣ୍ଣଟା କିଛି ପବିତ୍ର ହେଇଯାତା ବଏଲେ। ହଁ। ତ ସେଇ ସମୟରେ, ହଁ, ସେଇ ଶୁକମୁନି, ହଁ, ପରୀକ୍ଷିତ ରାଜାକେ କହୁଛନ୍। କାଁ ବୋଲେ? କାଁ ବୋଲି କହୁଛନ୍? ହଁ। ଆରେ ବୃନ୍ଦାବନେ କେଡ଼େ ରଙ୍ଗେ ହେ ବାଜୁଛେ ମୁରଲୀ ଗୋ, ହେ ମଜୁର ଚୁଲିଆ ବନମାଲୀ। ଆରେ ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଲୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଲୀ। ଇ ହରି ବୋଲ ହୁଲାହୁଲି, ଇ ହରି ବୋଲ ହୁଲାହୁଲି ପଡୁଛେ ଉଛୁଲି ଗୋ, ମଜୁର ଚୁଲିଆ ବନମାଲୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଲୀ। ହାୟ ରେ ହେ ମଜୁର ଚୁଲିଆ ବନ। ଆହୋ ସଖା, କାଁ ବୋଲୁଥିଲେ ଜାଣିଛ କେଁ? ବୋଲୁଥିଲେ? ଆରେ ହୋଲି ଢୋଲି ଆସୁଛେ ରେ ନନ୍ଦ ରଜାର ପିଲା, ଦେଖ ନନ୍ଦ ରଜାର ପିଲା। ହେ ଗୋପୀର ମେଲେ ଗୋପପୁରେ କରୁଛେ ରେ ଲୀଳା, ସତେ କରୁଛେ ରେ। ହୋଲି ଢୋଲି ଆସୁଛେ ରେ ନନ୍ଦ ରଜାର ପିଲା, ଗୋପୀର ମେଲେ ଗୋପପୁରେ କରୁଛେ ରେ ଲୀଳା। ହେ ସୁଦାମା ସୁବଳ ଦୁହେଁ, ହେ ସୁଦାମା ସୁବଳ ଦୁହେଁ ମାରୁଥିସନ୍ ତାଲି ଗୋ, ମଜୁର ଚୁଲିଆ ବନମାଲୀ। ବୃନ୍ଦାବନେ କେଡ଼େ ରଙ୍ଗେ ବାଜୁଛେ ମୁରଲୀ ଗୋ, ମଜୁର ଚୁଲିଆ ବନମାଲୀ। ହାୟ ରେ ମଜୁର ଚୁଲିଆ। ସଖା। ହଁ। ତୁମର ନିକେ କିଏ କିଏ ଆସିଥିଲେ? ମୋର୍ ନିକେ ଏନକେ ରାଧା, ବାଣୀ, ଚନ୍ଦ୍ରସେନା ଆଇଥିଲେ। ବାବୁରେ, ସେମାନେ ଆସିକିରି କାଣା କଲେ? କାଣା କଲେ? ତାକର୍ ନାଁ ଗାଁ କହେଲେ ଆର୍ ଗଲେ। ତମେ ଆଇଛ, ତମର୍ ନାଁ ଗାଁ କହେବାର୍ ଯିବ। ଇନକେ ଯିଏ ଆଇଲେ ବି ନାଁ ଗାଁ କହୁଛନ୍? ଯେ ଆଇଲେ ନାଁ କହୁଛନ୍, ଯାଉଛନ୍। ବା, ତମେ ବି ତ ଇନକେ ଆଇଛ, ତମର୍ ନାଁ ଗାଁ କହେଲ ନ? ମୋର୍ ନାଁ ଗାଁ? ହଇ। ହଁ, ମୋର୍ ନାଁ ଗାଁ କାଣା କହେମି ମୁଇଁ? ଓହୋ, ବୋଇଲେ ଇ ସବୁ ଲୋକ୍ ଯେ ନାଁ ଗାଁ କହେବେ, ହଁ, ଆର୍ ତୁମେ ନାଇଁ କହ? ବା, ହେମାନେ ଆଇଲେ ନେ ପଚରାଲେ, ଆର୍ ତମେ ମୋର୍ ନାଁ ଗାଁ ପଚରାଉଛ? ହେମାନେ କାଣା ପଚରାବେ ହୋ, ତ ସବୁ ମାଇଟା ସବୁ। ହଁ। ଚନ୍ଦ୍ରସେନା ଗୁଟେ ରଙ୍ଗ, ହଁ, ସେଟା ଟୁକେଲ ଦୁଇଟା ବାହାରିଥିଲେ ବଲ। ହଁ। ହେମାନେ କାଏଁ ଜାନବେ ତାକୁ ପଚରାବେ? ମୁଇଁ ତମକେ ପଚରାବେ, ପହେଲା ତମର ନାଁ ଗାଁ କହ, ତାପରେ ମୋର୍ ନାଁ ଗାଁ ମୁଇଁ କହିଦେମି। ମୋର୍ ନାଁ ଶୁନବ? ହଁ, କହ। ମୋର୍ ନାଁ ହଉଛେ ଡୁଲାମଣି। ଡୁଲାମଣି। ହଁ। ଗାଁ? ଗାଁ ହଉଛେ କୁନ୍ଧପାଣି। କୁନ୍ଧପାଣି। ବାସ୍। କେନ୍ ବାହ୍ମଣ ନାଁ ଦେଇଥିଲା ରେ ବୁଆ, ତୋର ଚାର୍ ଚାରଟା ବିବାହ ସରିଗଲା ତୋରଟା। ବାହ୍ମଣ ନାଁ ଦେବା? ହଁ। ଏଟା ତ ଆମର ଗାଁରେ ସ୍କୁଲରେ ଲେଖା ହେଇଛେ। ସ୍କୁଲ ଥି ଲେଖା ହେଇଛେ ସେଟା କହୁଛୁ। ହଁ। ଆର୍ ତମେ ସଖା, ଗଣେଶ ପୂଜା ଦିନୁ ମୋର୍ ସାଙ୍ଗେ ସାଙ୍ଗ ହେଲ ନ? ଆଜକେ ଆଜି 6-7 ଦିନ ହେଇଗଲା ନ? ଫେର୍ ଘାଏ। ଫେର୍ ଘାଏ, ଆର୍ ଫେର୍ ବି ତମେ ମୋର୍ ନାଁ ନି ଜାନିକି ମତେ ପଚରାସ ତମେ। ତମର୍ ନାଁ ଗାଁ ଜାନିଥିଲେ ଆର୍ ମୁଇଁ ତମକେ ପଚରାତି କେଁ ସଖା, ମୁଇଁ ବି ନି ଜାନବାର୍ ତମର୍ ନାଁ ଗାଁ। କିରିୟା ଟେ କର ତ ନି ଜାନି ବୋଲି। ସତେ ହୋ, ତମର କାନ୍ କୋଚ କାଚ ଫୁଟିଯିବା। ମୋର୍ କାନ୍ ଫୁଟବା ସେ କିରିୟା କରବା ବୋଲେ ନାଁ ଗାଁ ଦରକାର। ହେ ଶୁଣ ସୁଜ୍ଞାନର, ହେ ହୋଇ ଧୀର ସ୍ଥିର, ଇ ଭାଗବତ ନାମ ମୋର। ମାର ଖେଚେ କରି। ହେ ଶୁଣ ସୁଜ୍ଞାନର ହୋଇ ଧୀର ସ୍ଥିର, ଭାଗବତ ନାମ ମୋର। ସରଗୀ ପାଲିରେ ମହରି ଘର, ସରଗୀ ପାଲିରେ ମହରି ଘର, ହଏ ହୋ ମହରି ଘର। ଆରେ ଜିଲ୍ଲା ମୋର ବଲାଙ୍ଗୀର, ସୁଜନର ଜିଲ୍ଲା ମୋର ବଲାଙ୍ଗୀର, ଜିଲ୍ଲା ମୋର ବଲାଙ୍ଗୀର, ଏ ସୁଜନର ଜିଲ୍ଲା ମୋର ବଲାଙ୍ଗୀର। ତୁମେ ଯେନ୍ ମୋର୍ ନାଁ ପଚରାଲ, ମୋର୍ ନାଁଟା ହେଲା ତ। ତମର୍ ନାଁ? ମୋର୍ ନାଁ ହଉଛେ ଭାଗବତ। ହଁ। ମୋର୍ ଘର୍ ହଉଛେ ସରଗୀପାଲି। ହଁ। ମହଲେ ପଞ୍ଚାୟତ, ଦେଓଗାଁ ବ୍ଲକ, ହଁ। ଦେଓଗାଁ ଥାନା, ଜିଲ୍ଲା ହଉଛେ ବଲାଙ୍ଗୀର। ହେଲା। ବୋଲେ ଇଟା ତମର୍ ନାଁ କାଁ ହେଇଗଲା? ନାଁ ବଲ ଯେ ହୋ, ଆଧାର କାର୍ଡରୁ କହିନି ନା ଆରୁ। ହଁ, ତମକୁ ଆଧାର କାର୍ଡଟା କହ ବୋଲଛେଁ କାଁ ମୁଇଁ? ହଁ। ହେଟା ନାଇଁ କହବାର୍ ସଖା। ମୁଇଁ ଖାଲି ତମକେ ତମର ଶ୍ରୀକୃଷ୍ଣ ତିନି ଅକ୍ଷର ମତେ ବୁଝାଇ ଦେବ ବୋଲୁଥିନି। ହେଟା ଆଗରୁ କେନ୍ତା ନି କହିପାରିଲ ବାପା? ଆଗରୁ କେନ୍ତା କରି କହେତି ହୋ? ନା ବୋଲଛ ଯେ ମୁଇଁ ଆମର୍ ଘରଟା କହୁଛେଁ। ହଁ, ହେନ୍ତା କରୁଥା ତ ଟିକେ ଦେଖି। ତମର ସାନଟାକେ ଟିକେ ଧର। ବେଶ, ବେଶ, ଜମା ହେଇଯାଇଛି। ଆହା, ତାରେ ନା ରେ ନା ରେ ନା ରେ, ହେ ତାରେ ନା ରେ, ହେ ନା ନା। ହଁ। ହି ତାରେ ନା ନା ରେ ନା ନା ରେ, ହେ ନା ରେ ନା ରେ ନା ନା ଯେ। ତାରେ ନା ନା ହେ ନା ରେ, ତାରେ ନା ନା। ତାରେ ନା ନା ରେ ନା ନା ରେ ନା ନା ଯେ। ତାରେ ନା ନା ରେ ନା ନା ରେ ନା ନା ଯେ। ତାରେ ନା ନା ହେ ନା ରେ, ତାରେ ନା ନା। ତୁମେ କାଣା କହେଲ? ଶ୍ରୀକୃଷ୍ଣ। ବେଶ। ପ୍ରଥମରେ କାଣା ଆସବା? ଆସିଗଲା ଶ୍ରୀ। ଆହା, ଶ୍ରୀ ଅକ୍ଷରେ ଶ୍ରୀ ସତ୍ୟରେ ନୃସିଂହ ଅବତାରେ। ହିରଣ୍ୟକୁ ବିଦାରିଲି ପ୍ରହ୍ଲାଦ ଛଲେ ଯେ। ଶ୍ରୀ ସତ୍ୟରେ ହେ ହରି, ଶ୍ରୀ ସତ୍ୟରେ। ଭକ୍ତ ବାଞ୍ଛା ପୂର୍ଣ୍ଣ କରିବାରେ ଯେ, ଭକ୍ତ ବାଞ୍ଛା ପୂର୍ଣ୍ଣ କରିବାରେ ଯେ, ଶ୍ରୀ ସତ୍ୟରେ ହେ ହରି, ଶ୍ରୀ ସତ୍ୟରେ। ବାବୁରେ, ଶ୍ରୀ ଘରେ ତାପରେ କାଣା ଆସବା? ଆସିଗଲା କୃ। ଆହା, କୃ ଅକ୍ଷରେ କୃପାମୟ, ସେ ତ୍ରେତୟାରେ ଜନ୍ମ। ସୀତା ହାରିଥିବାରୁ ମୁଁ ମାଇଲି ରାବଣ ଯେ। ତ୍ରେତୟାରେ ହେ ହରି, ତ୍ରେତୟାରେ। ପିତା ସତ୍ୟ ପାଲି ବନସ୍ତରେ ଯେ। ଜନ୍ମ ହେଲି ଦଶରଥ ଘରେ ଯେ। ତ୍ରେତୟାରେ ହେ ହରି, ତ୍ରେତୟାରେ। ବାବୁରେ, ଶ୍ରୀ କୃ ଗଲେ ତାପରେ ଆସଲା। ଶୁନ। ଆହା, ସ୍ନ ଅକ୍ଷରେ ସ୍ୱର୍ଣ୍ଣମୁଖୀ ସେ ରାଧାକୁ ବିହରି। ସହସ୍ରେ ମୁରଲୀ ବାହେ ନିକୁଞ୍ଜ ମୁରାରୀ ଯେ। ନରହରି ହେ ହରି, ନରହରି। ଛାଡ଼ି ଦେ। ବାମ ହସ୍ତେ ଟେକିଥିଲେ ଗିରି ଯେ। ମାର ଘେଚି କରି ଚପ୍ ଚପ୍। ବାମ ହସ୍ତେ ଟେକିଥିଲେ ଗିରି ଯେ। ହଁ। ନରହରି ହେ ହରି, ନରହରି। ବାବୁରେ, ତୁମେ ଯେନ୍ ମତେ ପଚରାଲ, ଶ୍ରୀକୃଷ୍ଣ, ହଁ। ଚାରଟା, ତିନଟା ହେଲା ତ? ଇହାଦେ ହେଲା। ହେଲା? ହଁ। ହେଲା ବେଲେ ତୁମେ ଗୁଟେ ମୋର୍ କାମଟେ ଆଜ୍ କର। କାଁ କାମ? କାଁ ହେଲା ଯେ ହେନ୍ତା ହଉଛୁ? ହଁ? ତତେ କେଁ ଆମର ଘରର ପଲ୍ହା ପିଟବୁ ଚାଲ ବୋଲଛେଁ ଆମେ? କାଣା ସେ? ତତେ କାଠ ଫଟେଇ କରୁଛେଁ। କାଣା? ଡରୁଛେ କେତେ। କବାର ଗୁଟେ କାଣା ଗୁଟେ ବର୍ଗିଲେ କେନ୍ତା ହଉଥୁସି ଯେ ଦେଖ ତ। କବାର ଗୁଟା ବୋଲେ। ସଖା, କାଣା ହେଇଛେ କଥା ଜାଣିଛ କେଁ? କାଣା ହେଇଛେ? ଆଜି ସଖା ବେଲେ ଆମେ କେଡ଼େ ସୁନ୍ଦର ଭାବେ ହେ କଦମ ଗଛେ ବସିକିରି ଆମେ ବଢ଼ିଆ ସେ ଖେଲୁଥିଲୁ। କେନେ? କଦମ ଗଛେ। ହଁ, ହଁ, ହଁ। ଇ ସମୟରେ କାଣା ହେଇଛେ? କାଣା ହେଇଛେ? ଇ ଗୋପପୁରର ମୋ ରାଧା ମାଇ। ଇ ମୋ ରାଧା ମାଇ, ହଁ। ହେ ଯମୁନାକେ ପାଏନ୍ ଆନି ଯାଉଥିଲେ। ହଁ। ଯେତେବେଲେ ଦେଖ ତ ସେ ମୋ ରାଧା ମାଇକେ ମୁଇଁ ଦେଖିନି। ଯାହାକେ ଦେଖିଲେ ସେ ରାଧାକେ ଦେଖିଲେ ଏନ୍ତା ଲାଗୁଛେ। ହଁ। ଯାହିଁ ଗଲେ ସେ ରାଧାର ଚେହେରା ମୋର୍ ଆଖିରେ ଝୁଲି ଯାଉଛେ। କେନ୍ତା ଲାଗୁଛେ? ଏ ବୁଆ, ଇଟା ମୋର୍ ଆଖିରେ ସବୁରା ରାଧା ଏନ୍ତା ଲାଗୁଛେ। କେନ୍ତା ବୋଇଲୁ? ସବୁ ଇଟା ରାଧା ଏନ୍ତା ଲାଗୁଛେ। ଆଁ, ଆଁ? କେନ୍ତା ଲାଗୁଛେ? ଓଏ। ହେଟା ରାଧା, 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 ହେଟା। ଇଟା ରାଧା ବେ। ମୋର୍ ଆଖିରେ ଏନ୍ତା ଲାଗୁଛେ ବୁଝି। ମୁଇଁ ଯାହାକେ ଦେଖିଲେ ବି ଖାଲି ସେ ରାଧାକେ ଦେଖିଲେ ଏନ୍ତା ଲାଗୁଛେ। ହେଥିର୍ ଲାଗି ତମେ ଟିକେ ଯାଇକରି ମୋର୍ ରାଧା ମାଇକେ କହେବ, ତମର୍ ଭଞ୍ଜା ତମକୁ ଦେଖଲା ଦିନୁ ପିଲା ଖାଇବାର୍ ନି କି ପିଇବାର୍ ନି, ଚାଲ ପରେ। ହଁ। ଟିକେ ତମର୍ ଭଞ୍ଜାକେ ଦେଖିକିରି ଆଇବ ବଲବ। ଓହୋ, ବୋଇଲେ ମୁଇଁ ଏଇଟା ତୋର୍ ମାଇ ଘର୍ ନିକେ ଯିମି? ହେଥିର୍ ଲାଗି ତ ଡାଇଛେଁ ମୁଇଁ। ମନ୍ ହେ କାମ୍ ନାଇଁ ହେଇପାରେ ରେ ବାବୁ। ହୟ ହୋ ସଖା। ହାଁ? ଇନେ ଦେଖ, ମୋର୍ କିଏ ଚିହ୍ନାର୍ ନାଇଁ କି ଜନାର୍ ନାଇଁ। ହଁ। ତମକୁ ଚିହ୍ନିଛେଁ, ଜାନିଛେଁ ବୋଲି ତୁମର୍ ପାସ୍କେ ଆସିଛେଁ। ହୟ, ହୟ। ତମେ ଯଦି ନାଇଁ ବଲବ ବୋଇଲେ, ମୁଇଁ କାହାର୍ ନିକେ ଯିମି ଆର୍ କହ ତ? ମତେ ନିଅ ହେନ୍ତା ହେଲେ, ହେ ନଦୀରେ ଝପେଇ ଦେବା, ଜାକି ଦେବ ଯେ ମରି ହେଲେ ଯାଏସି। ଜାକି ଦେବୁ ଯେ ମରି ଯିବୁ ବୋଲଛୁ, ନେ ମରବାର୍ କଥା ନାଇଁ କହ, ହାତେ ଯିବୁ କରବୁ ଆର୍ ମରବୁ। ୱା, ହେନ୍ତା ହେସି? ହଁ। ତ କିଏ ଅଛେ ହେନ୍ତା ହେଲେ କାଏ କହେମି ସଖା? ଆହ ସଖା, ହାଁ? ଜଣେ ଅଛେ ହୋ। କିଏ ହୋ? କହେମା ତାହାକେ। କାହାକେ? ହାଁ? କିଏ ନ? ସେ ବୁଢ଼ୀକେ। ତ ତମର୍ ବୁଢ଼ୀ ନେ ମୋର୍ କାଁ କାମ ଅଛେ ହୋ? ମୋର୍ ବୁଢ଼ୀ ବନି କାଁ ହୋ? ହଁ। ସେ ଉଦ୍ଧବର୍ ମାକେ ବୋଲଛେ ହୋ। ଓ ଦୂତୀ ବୁଢ଼ୀ? ହଁ। ହଏ ହୋ ସଖା, ହାଁ? ହେ ତ ବୁଢ଼ୀ ହେଲାନ ଯେ ତାର୍ ନିଜର୍ କପଡ଼ାକେ ନିଜେ ସକଲିକରି ପିନ୍ଧି ନି ପାରବାର୍ ନ। ହଁ। ଆର୍ ହେ କେନ ଆମକୁ କପଡ଼ା ପିନ୍ଧାବା ଯେ ଦୂତୀ ବୁଢ଼ୀର୍ କଥାକେ ତୁମେ କହେସ? ଏ ବା, ଦୂତୀ ବୁଢ଼ୀ ତ ଏନ୍ତା କାମ ଝାକା ଝକ୍, ଝାକା ଝକ୍, ଝାକା ଝକ୍ କରୁଛେ। ଖାଟା ଖୋଟ, ଖାଟା ଖୋଟ। ହଁ, ଗଲୁଛେ। 8500। ହଁ। ଆଚ୍ଛା। ମାସ ବୋଲେ ପୁରଲା ଖାଲି। ଦୂତୀ ଠାନେ କାମ ହେଇପାରବା? ବେଶ, ବେଶ। ଦୂତୀକେ ଡାକମା? ଦୂତୀକେ ଡାକ। ହରି ହେ ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନି ଅଛନ୍ତି। ଚିହ୍ନି